ଇମା ନିଜ ପୁରେ ଥାଇ ଜାଣିଲା ଦୂତୀ, ଆର୍ ବାହାରିଲେ ଛାଡ଼ି ଗୃହ ପିରତି, ଗୃହ ପିରତି। ଯାଅ, ଲାଗି ଯାଅ, ମାର ମଜାକେ, ମାର ବଟିଗଲା, ଚାଲ ମଜାକେ, ଖାଇ ଲାଗି ଯାଅ। ଇମା ନିଜ ପୁରେ ଥାଇ ଜାଣିଲା ଦୂତୀ, ଆର୍ ବାହାରିଲେ ଛାଡ଼ି ଗୃହ ପିରତି, ଗୃହ ପିରତି। ପ୍ରବେଶ ହୋଇଲେ 14 ମନ୍ଦିରେ, ପ୍ରବେଶ ହୋଇଲେ 14 ମନ୍ଦିରେ। ସର୍ବେ ଅଛନ୍ତି କୃଷ୍ଣ ମାୟାରେ, ଛାଡ଼ିନ ଗୃହ ବେପାର। ଏମନ୍ତ ସମୟେ ଦୂତିକା ବିଜୟ, ଦୂତିକାକୁ, ଦୂତିକାକୁ। ଦେଖି ହରଷ ନନ୍ଦ କୁମର ଦୂତିକାକୁ। ମାଇଟା ସେ ବାବୁ। ଏଟା ହେଲା ବାବୁ, ମୋର୍ ନାଁ ହଉଛେ କୁକୁରା ଡାବୁ। କାଣା ଡାବୁ? କୁକୁରା। ହେନ୍ତା ହେଲେ ମୋର୍ ପାସ୍କେ ନି ଆଇବୁ। ନାଇଁ ଆଇବୁ ରେ ମା, ମୋର୍ ପାଖେ ତୋତେ ଗଲା କେନ୍ ସହଜେ ଖାଇବି ଯେନି ଏତି ଗଲା ନି ସେର୍ ବାବୁ। ହଁ। ତୋର ହେରା ବଡ଼ ଅଛେ କି ମୋର୍ ହେରା ବଡ଼ ଅଛେ କି? ଏ ହେଟା କାଁ କରବୁ ରେ ମା? ହେନ୍ତା କେଁ? ହଁ। ବଏଲେ ଇମାନଙ୍କର ନାଁ ବାବୁ? ବାବୁ। ହଏ, ବାବୁ ବଏଲେ କାଁ କରବୁ? ହଁ, କାଁ ହେଲା ଯେ? ହରଷ ନନ୍ଦ କୁମର ବଏଲା ତ ଠିକ୍ କଲା। ହଁ, ହଁ, ହଁ। ଫେର୍ ଦାଁତ ମୋଡ଼ ଚାବି ଦେଇଛେ ରେ, କାଁ ହେଲା ଯେ? ଡୁକ୍ ଡୁକ୍ ଦେଖୁଛେ। ହେଟା ଜିନିଷ୍ କେ ଦେଖୁଛେ। ଇମା କାଁ ଜିନିଷ୍? ହେଟା ଗଲା ନେ ସୁର୍ ପାବାର କେ। ହଁ। ହେଟା ବାବୁ ତୋର କୁଞ୍ଚକେ ନିଘା କରୁଛେ। ମା ଗୋ, ଇ କୁଞ୍ଚ ନା କାଣା ଥିସି? ଆଗୋ ଦୂତୀ। ହଁ? ଆଜି ମୁଇଁ ବଡ଼ା ବିପଦରେ ପଡ଼ିଯାଇଛେ ସୋନା। ବିପଦରେ ପଡ଼ିଯାଇଛେ। ତୁମେ ବିପଦରେ ପଡ଼ିଛ? ହଁ। ମାମୁଁ ଗୋ, ଆଗୋ କାନ୍ଥି ଲାଗି ଗୋ ମତେ ଡାକ ଦେଲନ? ଆର୍ କାନ୍ଥି ଲାଗି ଗୋ ମତେ ଡାକ ଦେଲନ ମୋହନ? ମୋ ରାନୀ। ଏ ଆହା ମୋର୍ ଧନ କହନ। ମୋର୍ ସୁନା। କହିଦେ ରେ, କହିଦେ ଗୋ। ଇ ବାବୁର କଥାବାର୍ତ୍ତା ଶୁନଲା ବେଲେ ମତେ କେନ୍ତା ଯେ ଭଲ୍ ନି ଲାଗବା। ମାମୁଁ ଗୋ, ସତେ ପଚରେ ଦେଖମେ। ହେଁ, ଆଗୋ କାନ୍ଥି ଲାଗି ଗୋ ମତେ ଡାକ ଦେଲନ? ଆର୍ କାନ୍ଥି ଲାଗି ଗୋ ମତେ ଡାକ ଦେଲନ ମୋହନ? ଆହା ମୋ ଧନ କହନ। କହିଦେ ଗୋ, କହିଦେ ଗୋ। ଆର୍ କାନ୍ଥି ଲାଗି ଗୋ ମତେ ଡାକ ଦେଲନ? ଆର୍ କାନ୍ଥି ଲାଗି ଗୋ ସୁନା ଡାକ ଦେଲନ ମୋହନ? ଆହା ମୋ ଧନ କହନ। କହିଦେ ଗୋ, କହିଦେ ଗୋ। ମାମୁଁ ଗୋ, ଏ କାହେଁ ଡାକୁଛ? ଦୂତୀ ଦୂତୀ ବୋଲୁଛ, ଆର୍ ଦୁଇଟା ଲାଲ ହେଇଛେ, ଡକ ଡକ ଡାକୁଛ। ଆର୍ ଚେତା ଚୈତନ୍ୟ ତୋର ବୁଡ଼ି ଗଲାନ। ଏ ମା ଚେତା ଚୈତନ୍ୟ। ଗୋ, କହିଦେ ଗୋ। ବାପା, ଆଗୋ କିସ ବିପତ୍ତି ପଡ଼ିଲା ବା, ଡାକ୍ ଦେଲ ଦରବୋଲା ଗୋ, ଡାକ୍ ଦେଲ ସୁନା ପିଲା। ଆଚ୍ଛା, ଆଚ୍ଛା। ମାମୁଁ ଗୋ, ଆଗୋ କିସ ବିପତ୍ତି ପଡ଼ିଲା ଗୋ, ଡାକ୍ ଦେଲ ନନ୍ଦର ବୋଲା, ଡାକ୍ ଦେଲ ସୁନା ପିଲା। ହଜିଥିଲେ ଖୋଜି ଦେମି ଗୋ, ଭାଙ୍ଗିଥିଲେ ଗଢ଼ି ଦେମି ମା, ନୁରି କୁଞ୍ଜି ଆନି ଦେମି। ଆ ପ୍ରଫୁଲ୍ଲ ବୋଲୁଛେ କହିଦିଅନ। ଏ ମା ପ୍ରଫୁଲ୍ଲ ବୋଲୁଛେ କହିଦିଅନ। ଆହା ମୋର୍ ଧନା କହନ। କହିଦେ ଗୋ, କହିଦେ ଗୋ। ତ ବାବୁ, ଦୂତୀ କାଁ ବୋଲୁଛନ୍? କାଁ ଥିଲାଗି ଡାକିଛ? କହିଦେ ବୋଲୁଛନ୍। ଆଗୋ, ଯଦି ମୁଇଁ କହିଦେଲେ, ନାଇଁ, ବାଜୁଛେ, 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 ବାଜୁଛେ। ଆଗୋ ଦୂତୀ, ଯଦି ମୁଇଁ କହିଦେଲେ ବିଶ୍ୱାସ କରବ? ଇ ମା, ଜଲଦି କହ, ଜଲଦି କହ, ଜଲଦି କହ ପିଲା। ମାମୁଁ ଗୋ। ଏ ଧନ, ମତେ କେନ୍ତା କେନ୍ତା ଲାଗୁଛେ। କେନ୍ତା ଲାଗୁଛେ? ଏ ଧନ, ମତେ ଆଜି ଢଙ୍ଗ ନି ଲାଗବାର। ଇ ମା, କାଁ ହେଲା ଯେ? ଏ ଧନ, ମୁଇଁ ମରିଯିମି କାଁ ବୋଲୁଛେ। ଇ ମା, କାଁ ହେଲୁ? ଶୁଣ। ମଠ କହିଦେମା। ସଜାଡ଼ି ରେ ମନ ଯାହା ଲାଗୁଛେ। ସଜାଡ଼ି ରେ ମୋର ଛାତି ଫାଟି ଯାଉଛେ। ମା, ସତେ କାଏ? ସଜାଡ଼ି ଗୋ ମତେ ନୁରା ନୁରା ଲାଗୁଛେ। ଏ ମାମା, ଦେଖିଆ ପିଲା କାଁ ବୋଲୁଛେ ଯେ? ସଜାଡ଼ି ଗୋ ମତେ ନୁରା ନୁରା ଲାଗୁଛେ। ହେ ଭଗବାନ। ଦେଖ ପିଣ୍ଡରୁ, ଦେଖ ପିଣ୍ଡରୁ ପରାଣ ଛାଡ଼ି ଯାଉଛେ। ଏ ବା, ଆର୍ କେନ୍ତା ଲାଗୁଛେ? ଏ ମୋର ୟୁଟ୍ୟୁବର ଭାଇମାନେ। ଦେଖ ପିଣ୍ଡରୁ ପରାଣ ଛାଡ଼ି ଯାଉଛେ। ଲାଗୁଥିବା। ଆଜି ବେଲ ଉଦେଇ ଦେମି ଆଜ୍ଞା। ଆଜ୍ଞା। ସଜାଡ଼ି ଗୋ ମନ ଯାହା ଲାଗୁଛେ। ବାବୁରେ, ବାବୁରେ, ବାବୁରେ। ଏ ବୋ। ସଞ୍ଜୀବ ବାବୁରେ, ଏ କରଜ। ଦେଖ ତ, ସଜାଡ଼ି ଗୋ ମନ ଯାହା ଲାଗୁଛେ। ସଜାଡ଼ି ଗୋ ନୁରା ନୁରା ଲାଗୁଛେ। ଦେଖ ପିଣ୍ଡରୁ ପରାଣ ଛାଡ଼ି ଯାଉଛେ। ଦେଖ ପିଣ୍ଡରୁ ପରାଣ ଛାଡ଼ି ଯାଉଛେ। ସଜାଡ଼ି ଗୋ ମନ ଯାହା ଲାଗୁଛେ। ସଜାଡ଼ି, ସଜାଡ଼ି ଗୋ ମତେ ପାଗଳ ପାଗଳ ଲାଗୁଛେ। ପାଇମି କି ନି? ଆଜି ମୁଇଁ ଇ ବୁର ମୁଡ଼ାରେ ମୁଇଁ ଆଜି କି ନି ମହୁ ପିଇଦେମି। କାଣା? ମହୁ ପିଇଦେମି। ତୋର ମୋର ପର୍ଛା ଲାଗବା ନା? ଏ ସୁନା। ଲାଗୁଥିଲେ ପର୍ଛା ଲାଗ୍ସି। ଏ ଧନ। ପାଇମି ବୋଲି ସୁନା ଗୁରିକେ ରେ, ଗୁରି ଗମ୍ଭୀରା ଗଲି କେତେ, ଗୁରି ଗମ୍ଭୀରା ଗଲି କେତେ। ଇ ବୁର ମୁଡ଼ାରେ ଅନେକ ଗୁଡ଼ିମାନକୁ ଗଲି ଆର୍ ମୁଇଁ ଜୁହାର କଲି। କାଁ ବଏଲି? ନାଇଁ ଶୁଣଲେ। ଏ ଧନ। ପାଇମି ବୋଲି ସୁନା ଗୁରିକେ ରେ, ଗୁରି ଗମ୍ଭୀରା ଗଲି କେତେ, ଗୁରି ଗମ୍ଭୀରା ଗଲି କେତେ। ଦେଖ, ସେ ବି ନାଇଁ ଶୁନୁଛେ। ସେ ମା ବୁଆଶାଲ ଦେବୀ ବି, ମୋର୍ ମା ବୁଆଶାଲ ଦେବୀ ବି। ଏ ବାବୁ, ମା ଦେବୀ ଭାଷଣ ଯଦି ଥିବା ବୋଲେ, ଆଜ୍ଞା। ସିଓର ଶୁନବା ତୋର ଗୁଲଗୁଲାଟା। ଏ ଅଜି, ଦେଖ ତ, ମା ବୁଆଶାଲ ନାଇଁ ଶୁନୁଛେ। ସଜନୀ ଗୋ ମନ୍ ଯାହା ଲାଗୁଛେ। ସଜନୀ ଗୋ ନୁରା ନୁରା ଲାଗୁଛେ। ବାବୁ, ଚାର୍ ଗୁଟେ କାମ ନାଇଁ କରଥି ତ? ନା ଗୋ, ଫୋନ ହେଲେ ନାଇଁ କରତେ କିଛି ତ? ନା ଗୋ, ଫୋନ ହେଲେ ନାଇଁ କରଥି ତେ? ଏ ଧନ, ଫୋନ ବୋଲୁଛ? ହଁ। କାଣା ହେଇଛେ ଦେଖ। କାଁ ହେଇଛେ? ଏ ମଠ ବାବୁ, ଫୋନ ହେଲେ ନାଇଁ କରିଥି ତ କାଁ ବୋଲୁଛ? ଶୁଣୁଥ, ଆରେ ଫୋନ କଲେ ବିଜି ବତୁଛେ ରେ, ରିଙ୍ଗ ହେଲେ କାଟି ଦେଉଛେ ଗା, ରିଙ୍ଗ ହେଲେ କାଟି ଦେଉଛେ। ଫୋନ ନାଇଁ କରିଥି ତ କାଁ ବୋଲୁଛ? ବୋଇଲେ ଫୋନ କଲି ଯେ କାଁ ବଏଲା? ଏ ବୁଆ। ଫୋନ କଲେ ବିଜି ବତୁଛେ ରେ, କଲ୍ କାଟି ଦେଉଛେ ଗା, ରିଙ୍ଗ ହେଲେ କାଟି ଦେଉଛେ। ହେଲେ ମୋର୍ ଦୁତି ଆଜି ସୁନ୍ଦରୀ ଦିଶୁଛନ୍। ଦେଖଲୁ ଗା ନନା, ତୋର ପୁଅର କଥା ଦେଖଲୁ, କାଁ ବୋଲଛେ ଯେ? ଆଗୋ ବୁଢ଼ୀ ମା, ଆଗୋ ବୁଢ଼ୀ ମା, ମୋର୍ ଦୁତି ଆଜି ସୁନ୍ଦରୀ ଦିଶୁଛନ୍। ଏ ଦୁତି ଗୋ, ଦେଖ ତ ଫୋନର ପଇସା ବି ତ ସରି ଯାଉଛେ। ସଜନୀ ଗୋ ମନ୍ ଯାହା ଲାଗୁଛେ। ସଜନୀ ରେ ନୁରା ନୁରା ଲାଗୁଛେ। ଆଗୋ ଆସ। ତମେ ତ ହେନ୍ତା ବୋଲୁଛ ଆରୁ। ବାବୁରେ, ଏ ପିଲା, କାଁ ବୋଲମା? କାଁ ବୋଲମା? ଆରେ ମୁଇଁ ଶିବ ମନ୍ଦିରକେ ଗଲି। କହ କାଁ? ଶିବ ମନ୍ଦିରକେ ଗଲି। ଗଲା। କାଁ ହେଲା ତାହିଁରୁ? ଆଉ ଇ ଡଁଡ଼କେ ଯେ ଯୋଗାଯୋଗ କରିଛନ୍, ଆମର କ ଗାଁର ଷ୍ଟୁଡିଓ ଦେଇଛନ୍, ସେ ଆଜ୍ଞା ମତେ ଫୋନ କରିକି ଆଗରୁ କହିଥିଲେ। ଆର୍ କ ଗାଁକେ ଯାଇକିରି କାଁ ବୋଲିଥିଲି? 108 ବେଲ ପତରରେ ଜଗେତ୍ରୀ ଶିବର ଗଲାର, ଜଗେତ୍ରୀ ଶିବର ଗଲାର। ଦେଖ ତ, ଭୁଲା ବାବା ବି ନାଇଁ ଶୁନୁଛନ୍। ଭୁଲା ବାବା ଗଞ୍ଜେଇ ପିଇକିରି ଭେଗଲା ହେ ପଡ଼ିଛେ। ଭୁଲି ଯାଉଛ। ହଁ। ସତେ। ଦେଖ ତ, ଭୁଲା ବାବା ବି ତ ନାଇଁ ଶୁନୁଛନ୍। ଦେଖ ତ, ଭୁଲା ବାବା ବି ତ ନାଇଁ ଶୁନୁଛନ୍। ସଜନୀ, ସଜନୀ ଗୋ, ସଜନୀ ଗୋ, ମତେ କେନ୍ତା କେନ୍ତା ଲାଗୁଛେ। ସଜନୀ ଗୋ, ମତେ। ଏ ସୁନା, ଦୂତୀ ମୋର୍ କଥା ବିଲକୁଲ ବୁଝବାର୍ ନାଇଁ। ମୋର୍ ତଣ୍ଟିକେ କେଡ଼େ କଷ୍ଟେ ପାନି ଯାଇଛେ। ଉଠ ଗୋ। ଏ ବାବୁ, ଏ ମଠ। ହେ ହରି ରାମ ଜଗନ୍ନାଥ ପ୍ରେମାନନ୍ଦେ, କିଆ ହୁଆ? ସଜନୀ ଗୋ, ଯାହା ଲାଗୁଛେ। ସଜନୀ ଗୋ, ସଜନୀ ଗୋ, ମତେ ଆନି ଦେବୁ ବୋଲୁଛେ। ଏ ବା, ମୋର୍ କଥା କେନ୍ତା ନି ବିଶ୍ୱାସ କରୁଛୁ? ତମେ ସେ ମୋର୍ ମାଇକେ ଆନିଦେବ। ସେ ମାଇ ନାଇଁ? ତମେ ସେ ମୋର୍ ମାଇକେ ଆନିଦେବ। ଏ ଧନ, ତମେ ମୋର୍ ମାଇକେ ଆନିଦେବ ବୋଲି ଡାକିଛେଁ। ତୁମର ମାଇ ନିକେ ଯିବା ଲାଗି? ମାମୁଁ ଗୋ। ତମେ ସେ ମୋର୍ ମାଇକେ ଆନିଦେବ ରେ ସୁନା, ନାହେଲେ ମୁଇଁ ମରିଯିମି। ଆଗୋ ମାମୁଁ। ଆସୁନ୍ ଆଜ୍ଞା, ଇଆଡ଼େ ଆସୁନ୍। ଇମାନେ ତାକର ମାଇକେ ଆନି ଯିବା ଲାଗି ମତେ ଡାକିଛନ୍। ହେଲେ ବାବୁ ଗୋ, ଇଟା ଭଲ୍ କଥା ନାଇଁ ସେ। ଇ ବୁଆ? ଇ ବୁଆ? ଏ ପିଲେ। ଆରେ ଜଣେକେ ଆନିଦେବ ବୋଇଲେ କାଣା ଖରାପ କଥା କହେସନ୍ କେଁ? ଇଟା ଖରାପ କଥା ନାଇଁ। ହଏ ଗୋ, ତୁମେ କାଁ ବୋଲଛ? ଆରେ ତୁମେ ମୋର୍ ମାଇକେ ଆନିଦେବ ବୋଲିଛେଁ। ମାଇକେ ଆନିଦେବ ବୋଲଛ? ହଁ, ହଁ। ମାମୁଁ ଗୋ, ହେଲେ ମାଇ ବୋଲୁଛ ତୁମେ? ଆରେ ଏନ୍ତା କେନ୍ତା ଢଙ୍ଗର କଥା କହୁଛ ଗୋ ମାମୁଁ?